ଆଜିକାଲି ଟୁକେଲ୍ ପାଇଲେ ବି ମାହାଲିଆ ନାଇଁ ଯାଏ। ସରକାର ପରେ ଆପଣକେ 50,000 ଟଙ୍କା ଠିଆ ଠିଆ ଦଉଛନ୍, ଲେବର କାର୍ଡ ଯଦି ରଖିଛନ୍ ବଏଲେ। ହେଲେ ଇ 50,000 ଟଙ୍କା ପାଇବା ଲାଗି ଆପଣ ନିଜର ମୋବାଇଲରେ କେନ୍ତା ଆବେଦନ କରବେ, ସବୁ ମୁଇଁ ଗୁଟେ ଗୁଟେ ଆପଣକେ ଶିଖାବି। ବିଶ୍ୱ ବ୍ରହ୍ମାଣ୍ଡରେ ଖୁଜଲେ ବି ଏନ୍ତା ଭିଡିଓ ଆପଣମାନେ ଦେଖବା ଲାଗି ନାଇଁ ପାନ୍ ଆଜ୍ଞା। ଆଉ ଏନ୍ତା ତରିକାରେ ଆପଣକେ ଶିଖାବି ଯେ ଆପଣ ପୁରା ଦେଖିକରି ବଢ଼ିଆ ହିସାବରେ ଶିଖି ପାରବେ, ସରକାରରୁ ଦୁଇ ପଇସାଟା ପାଇ ପାରବେ ଆଜ୍ଞା। ଆଉ ଇ ଭିଡିଓ ଦେଖଲା ପରେ ଆପଣଙ୍କର ଗୋଡ଼ ଦୁଖା, ମୁଡ ଦୁଖା, ଅଣ୍ଟା ଦୁଖା ଯେତ୍କି ନି ଅଛେ କେ, ସବୁ ପୁରା ଗୁଟେ ମାଡ଼େ ପରଛା ହେଇଯିବା। ଇଟା ମୁଇଁ ଆପଣଙ୍କୁ ଗ୍ୟାରେଣ୍ଟି ଦଉଛେଁ। ଯଦି ବିଶ୍ୱାସ ନାଇଁ ଲାଗୁଛେ, ଖାତା ଗୁଟକେ ଲେଖି କରି ରଖିଥ। ଆଉ ପହଲା କରି ଦେଖୁଛନ୍ ବୋଲେ ନିହାତି ଭାବେ ଟିକେ ହୁଲହୁଲି ଦିଅନ୍। ଆଉ ଯେନ୍ ମାନେ ପୁରୁଣା ସବସ୍କ୍ରାଇବର ବୋଲେ ନିହାତି ଟିକେ ଦୁଇ ଚାରି ଜଣ ସାଙ୍ଗସାଥି ମାନକେ ସେୟାର କରିଦିଅନ୍। ଆପଣ ଯଦି ପରିବାରେ ଝିଅ ମାନକେ ଯଦି ବାହା ସାହା କରୁଛନ୍ ବୋଇଲେ, ତ ମନେ ରଖନ୍, ଆପଣର ଝିଅକେ କମ୍ ସେ କମ୍ 18 ବର୍ଷ ରୁ ଅତକା ହେବା କଥା। ଆମର ଗାଁ ଗହଲି ମନ ତ +2, +3 ନାଇଁ ପଢ଼ାବା ନା, କେନ୍ କେନ୍ତା ବାଇଚାନ୍ସ ଗୁଟେ ଲୋକ୍ ପଢ଼ଉଛନ୍, ନାଇଁ ହେଲେ 10 ମେଟ୍ରିକ୍ ସରଲା ସାଙ୍ଗେ ସାଙ୍ଗେ ବାହାଘର କରିଦଉଛନ୍। ଏନ୍ତା କର ବୋଇଲେ ନାଇଁ କାମ ଦେ। 18 ବର୍ଷରୁ ଅତକା ହେବା କଥା। ଆଉ ସେନୁ ଯଦି କମ୍ ହେଇଯାଉଛେ ବୋଇଲେ ଆଜ୍ଞା ଆପଣମାନେ ଫସିଯିବେ, ଗଭର୍ନମେଣ୍ଟର ରୁଲ୍ ହିସାବରେ ଅସୁବିଧା ହେ। ତ ଇଟା କେନ୍ତା କରି ଆପଣମାନେ ଆବେଦନ କରବେ, ଆସନ୍ ମୁଇଁ ବତେଇ ଦଉଛେଁ। ଆପଣ ମୋବାଇଲର ଯେକୌଣସି ବ୍ରାଉଜର ଓପନ୍ କରବେ, ଆଉ ଏଇନା ଲେଖବେ, କିଛି ନାଇଁ ନା, ପୁରା ନର୍ମାଲ ଜିନିଷ ହେ, ଛୋଟିଆ ଛୁଆ ଗୋଟେ ଦେଖଲେ ବି ଜାନିପାରବ, କୌଣସି ବଡ଼ ଜିନିଷ ନାଇଁ ନ ଇନେ। ତ ଇନେ ସର୍ଚ୍ଚ କରବେ ନିର୍ମାଣ ଶ୍ରମିକ ଲେଖିକରି, ଇ ଗଭର୍ନମେଣ୍ଟର ୱେବସାଇଟ୍କେ ପଳେଇ ଆସବେ, ଯେନ୍ଟା କି ଦେଖୁନ୍ ନିର୍ମାଣ ଶ୍ରମିକ ଲେଖା ହେଇଛେ, ଇନେ ଆପଣ ସିଲେକ୍ଟ କରବେ। ତ ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣଙ୍କର ପଳେଇ ଆସବା ଯେନ୍ଟା କି ଦେଖୁନ୍ ନିର୍ମାଣ ଶ୍ରମିକ ଲଗଇନ୍, କଣ୍ଟ୍ରାକ୍ଟର ୱାର୍କର ଲଗଇନ୍ ଯେନ୍ ରହୁଛେ, ଆମେ ଏଇଟା ଇଂଲିଶ କରିଦେଲେ ବନେ ହେତା ବୋଲୁଛେ ମୁଇଁ। ହଁ, ଇଂଲିଶ କରିଦେଲେ, ୱାର୍କର ଯେନ୍ ଲଗଇନ୍ ଦେଇଛେ, ତ ଇ ୱାର୍କର ଲଗଇନ୍ରେ ଆପଣ ସିଲେକ୍ଟ କରବେ। ଇନେ ସିଲେକ୍ଟ କରବା ଆଗରୁ ଆପଣ ଗୁଟେ କଥା ମନେ ରଖନ୍, ଯଦି ଆପଣମାନେ ପହଲାରୁ ରେଜିଷ୍ଟ୍ରେସନ କରିଛନ୍ ବୋଇଲେ, କିଛି ବି ରେଜିଷ୍ଟ୍ରେସନ ନାଇଁ କରବା ବୋଇଲେ ୱାନ୍ ଟାଇମ୍ ରେଜିଷ୍ଟ୍ରେସନ କରିଦେବେ। ଆଉ ରେଜିଷ୍ଟ୍ରେସନ କରବାଟା ବହୁତ ସହଜ ଅଛେ, କିଛି ଟେନସନ୍ ନାଇଁ ନା। ଦେଖୁନ୍, ଇନେ ଖାଲି ନାଁ ଆପଣ I M okay ବୋଲବେ, ପ୍ରୋସିଡ୍ କରିଦେବେ, ଆଉ ଆପଣଙ୍କର ନାଁ, ଗାଁ ସବୁ ଆଡ୍ରେସ୍ ଦେଇକରି ଆପଣ କରିଦେଲେ ରେଜିଷ୍ଟ୍ରେସନ ଆପଣ ହେଇଯିବା। ଆଉ ବେଶୀ କିଛି କରବା ନାଇଁନ। ତାପରେ ଆପଣ ୟୁଜର ଆଇଡି ଦେବେ, ଆଉ ସେଣ୍ଡ ରିକ୍ୱେଷ୍ଟ ଓଟିପି ସିଲେକ୍ଟ କରବେ, ଯେ ନମ୍ବରଟା ରେଜିଷ୍ଟ୍ରେସନ ଥିବା ସେନେକେ ଓଟିପି ଯିବା, ଆଉ ସେ ଓଟିପିଟା ଇନେ ଭରି ଦେବେ। ଇନେ ଭରି ଦେଇକରି ଇ କ୍ୟାପଚା କୋଡ୍ ଭରି ଦେବେ, ଆଉ ଲଗଇନ୍ ଅପସନରେ ଲଗଇନ୍ କରିଦେବେ। ତ ଏଇଟା ଗୁଟେ କଥା ମନେ ରଖିଥିବେ, ଆପଣଙ୍କର ଲେବର କାର୍ଡଟା କମ୍ ସେ କମ୍ ବି ଗୁଟେ ବର୍ଷ ହେଇଥିବା କଥା, ଆଉ ଗୁଟେ ବର୍ଷ ନାଇଁ ହେବା ବୋଲେ ତ ଟୋଟାଲ ବେନିଫିଟ୍ ନାଇଁ ପାଉନ୍। ଆଉ ଝିଅ ବାହାଘର କରି କରି ଆଜ୍ଞା ବର୍ଷେ ଭିତରେ ଏକା କରବା ଅଛେ, ବର୍ଷରୁ ଅତକା ହେଇଗଲାନ ବାହା କରି କରି ବୋଲେ ଇନର ବେନିଫିଟ୍ ନାଇଁ ପାଇ ପାରୁନ୍। ଇ କଥା ଗୁଟେ ମୁଇଁ ଆପଣଙ୍କୁ ଆଗରୁ କ୍ଲିୟର କରିଦଉଛେ। ଆର୍ ଗୁଟେ କଥା ଜାଣିଛନ୍ କି ନାଇଁ, ଇ ଭିଡିଓ ଦେଖଲା ପରେ ଆଜ୍ଞା ଆପଣଙ୍କର ଗୋଡ଼ ଦୁଖା, ଅଣ୍ଟା ଦୁଖା ନାଇଁ ଅଛେ କେ, ସବୁ ପୁରା ରାଣମୁଡ଼ କରି ପରଛା ହେଇଯିବା। ଆପଣକେ କାଲସିୟମ ଟ୍ୟାବଲେଟ୍ର ବି ଅଭାବ ନାଇଁ ପଡ଼େ, ଏତ୍କି ମୁଇଁ ଆପଣକେ ଗ୍ୟାରେଣ୍ଟି ଦଉଛେଁ। ଯଦି ବିଶ୍ୱାସ ନାଇଁ ଲାଗୁଛେ ବୋଲେ ଖାତା ଖଣକେ ଲେଖିକରି ରଖିଥ। ଏବେ ଆସନ୍ ଆମେ କାଏଁ କର୍ମା, ଇଟା ପହଲା କରି ଦେଖନ୍ ଆପଣଙ୍କର ଯେନ୍ ପ୍ରୋଫାଇଲଟା ଅଛେ ଆପଣଙ୍କୁ ଅପଡେଟ୍ କରିଦେବାକେ ପଡ଼ବା। ତ ପ୍ରୋଫାଇଲ୍ ଅପଡେଟ୍ କରିଦେଇ ସାରଲା ପରେ ଦେଖନ୍ ଆପଣମାନେ ଯେତେବେଲେ ଆପ୍ଲାଏ କରୁଛନ୍, ଇନେ କଣ୍ଟ୍ରାକ୍ଟର ୱାର୍କର ଯେନ୍ ଲଗଇନ୍ ଦେଇଛେ, ତ ଗ୍ରାଣ୍ଟ ମ୍ୟାରେଜ୍ ଆସିଷ୍ଟାନ୍ସ ଯେନ୍ ରେଜିଷ୍ଟ୍ରେସନ ଦେଇଛେ, ତ ଆପଣମାନେ କାଏଁ କରବେ, ଇନେ ଆପଣ ସିଲେକ୍ଟ କରବେ, ଆପ୍ଲାଏ ଦେଇଛେ, ତ ଇଟା ସିଲେକ୍ଟ କର୍ମା। ତ ଇଟା ଯେତେବେଲେ ସିଲେକ୍ଟ କରୁଛନ୍ ଦେଖନ୍, ଆପଣକେ କୁହାଯାଉଛେ ଯେ ଇନେ ଆପଣକେ 50,000 ଟଙ୍କା ମିଲବା ବୋଲିକରି। ତ ଇନର୍ ଲାଗି କାଏଁ ବୋଲୁଛେ ନା, ଆପଣଙ୍କର ପୁଅର ଯେ ଲାଗୁଛେ ଆଧାର କାର୍ଡ, ଯେ ବଡ଼ ପିଲାର ଆଧାର କାର୍ଡ, ଝିଅର ଆଧାର କାର୍ଡ, କନିଆହାରୀର ବୋଲସନ୍, ଆଉ ଇ ସବୁ ଅଣ୍ଡରଟେକିଂ ସବୁ ସେପାରେଟ୍ ଡକୁମେଣ୍ଟ ଦେଇକି ଆପଣ ଆପ୍ଲାଏ କରବେ। ତ ଆପ୍ଲାଏ ଅପସନରେ ସିଲେକ୍ଟ କର୍ମା। ଆପ୍ଲାଏ ଆମେ ଯେତେବେଲେ ସିଲେକ୍ଟ କରୁଛୁଁ, ସବୁ ଡିଟେଲଟା ପଲେଇ ଆସବା। ସବୁ ଡିଟେଲ ଆସଲା ପରେ ଆପଣ ତଲକେ ତଲ, ତଲକେ ତଲ ସ୍କ୍ରୋଲ୍ କରବେ। ସ୍କ୍ରୋଲ୍ କରବେ କରି କାଏଁ କରବେ ନା, ତଲକେ ଆସିଯିବେ। ପହଲା କାଏଁ କରବେ, ଆପଣଙ୍କର ଯାର୍ ନାଁରେ କାଣା ଅଛେ ନ, ଆମର ଲେବର କାର୍ଡ ଅଛେ, ତାଙ୍କର ବ୍ୟାଙ୍କର ନେମ୍ଟା ଇନେ ଭରବେ, ବ୍ୟାଙ୍କ ଦ ନେମ୍, ତାପରେ ବ୍ରାଞ୍ଚର ନେମ୍ ଦେବେ, ଆକାଉଣ୍ଟ ନମ୍ବର, ଆଇଏଫଏସସି କୋଡ୍ ଦେଇକରି ବାସ୍ ଓକେ କରିଦେବେ। ଏତ୍କି ନା, ଏତ୍କି ସରଲା ପରେ ତଲକେ ସ୍କ୍ରୋଲ୍ କରବେ। ତ ଆପଣ ଝିଅକେ ଯେନ୍ ଡେଟ୍ରେ ବାହା କରିଛନ୍, ସେ ଡେଟ୍ଟା ଇନେ, ମ୍ୟାରେଜର ଡେଟ୍ଟା ଇନେ ଆପଣ ମେନସନ୍ କରବେ। ଯେତେ ତାରିଖ ଦିନ ଆପଣମାନେ ବାହାଘର କରିଛନ୍, ତ ସେତେ ତାରିଖ ଦିନ ଇଟା ଆପଣ ସିଲେକ୍ଟ କରବେ। ଯେତେ ତାରିଖ ଦିନ ବାହାଘର କରିଛନ୍, ସେ ତାରିଖ ସିଲେକ୍ଟ କରବେ। ତାପରେ ଦେଖନ୍, ଯଦି ଇ ଲେବର କାର୍ଡଟା ଆପଣ ନିଜେ ରହିକରି ନିଜେ ଯଦି ବାହା ହଉଛନ୍ ବୋଲେ ସେଲ୍ଫ କରବେ, ନିଜର ଝିଅକେ ଯଦି ବାହା କରୁଛନ୍ ବୋଲେ ଡଟର କରବେ। କେବଳ ମନେ ରଖନ୍, ଆପଣଙ୍କର କମ୍ ସେ କମ୍ ଦୁଇଟା ଟୁକେଲକେ ବାହାଘର ଲାଗି ସରକାର ପଇସା ଦଉଛନ୍। ଦୁଇଟା ଟୁକେଲରୁ ଅତକା ଅଛେ ବୋଲେ ଆପଣ ଟୋଟାଲ ପଇସା ନାଇଁ ପାଇପାରନ୍। କେବଳ ଦୁଇଟା ଟୁକେଲକେ ଖାଲି ବାହାଘର କରବା ଲାଗି ଆପଣ 50,000-50,000 ଟଙ୍କା ଦୁଇଥର ଆପଣ ପାଇପାରବେ। ତ ଆପଣ କାଏଁ କରବେ, ଡଟର ସିଲେକ୍ଟ କରବେ। ଇନେ ଡଟର କାଏଁ କରବେ ନା, ଡଟରର ନାମଟା ଇନେ ପଲେଇ ଆସବା। ପହଲା କାଏଁ କରବେ, ଆପଣ ଅପଡେଟ୍ କରିନେବେ, ପ୍ରୋଫାଇଲ୍ ଅପଡେଟ୍ କରବେ। ପ୍ରୋଫାଇଲ୍ ଅପଡେଟ୍ କଲା ପରେ, ଯାର୍ ନମିନି ଜାଗାରେ ଆପଣ ଝିଅକେ ନାଁଟା ରଖିଦେବେ। ତାପରେ ଇନେ ଆସିଯିବା ଆଜ୍ଞା। ତାପରେ ଆଧାର ନମ୍ବର ଡଟର ବୋଲୁଛେ, ଆପଣଙ୍କର ଝିଅର ଆଧାର ନମ୍ବରଟା ଇନେ ଅପଲୋଡ୍ କରିଦେବେ। ତାପରେ ଝିଅର ଜନ୍ମ ତାରିଖଟା ଇ ଜାଗାନ ଭରିଦେବେ। ଭରି ଦେଇ ସାରଲା ପରେ ନେମ୍ ଅଫ୍ ଗ୍ରୁମ୍, ମାନେ ତାର ଅର୍ଥ ହଉଛେ ବରପିଲାର ନାଁ ଲେଖ ଗୋ ବୁଆ ବୋଲୁଛେ ଇନେ। ଇ ବରପିଲାର ନାଁଟା ଇନେ ଲେଖବେ। କନିଆହାରୀ ବରପିଲା ନାଇଁ ବୋଲସୁଁ କେ ଆମେ, ତ ବରପିଲାର ନାଁଟା ଲେଖବେ। ତାପରେ ବରପିଲାର ଆଧାର କାର୍ଡ, ଆଧାର ନମ୍ବର ଆଜ୍ଞା, ଆଧାର ନମ୍ବରଟା ଭରିଦେବେ। ବଡ଼ ପିଲାର ଜନମ ତାରିଖଟା ଇନେ ଭରିଦେବେ, ଡେବ୍ରିଆ ଭୁଞ୍ଜା। ତାପରେ ଯେନ୍ ମ୍ୟାରେଜ୍ ସାର୍ଟିଫିକେଟ୍, ମ୍ୟାରେଜ୍ ସାର୍ଟିଫିକେଟ୍ଟା ଆପଣମାନେ ଇନେ ଭରିଦେବେ। ମ୍ୟାରେଜ୍ ସାର୍ଟିଫିକେଟ୍ର ନମ୍ବର, ଯେନ୍ ରେଜିଷ୍ଟ୍ରେସନ୍ ନମ୍ବର, ସେଟା ଦେବେ। ତାପରେ ଆପଣଙ୍କର ମ୍ୟାରେଜ୍ ସାର୍ଟିଫିକେଟ୍ କେତେ ତାରିଖ ଦିନ ବନାଲେ, ସେ ମ୍ୟାରେଜ୍ ସାର୍ଟିଫିକେଟ୍ ଡେଟ୍ଟା ଇନେ ଲେଖବେ। ଡିଟେଲ୍ ଅଫ୍ ଅଥରିଟି, ମାନେ ମ୍ୟାରେଜ୍ ସାର୍ଟିଫିକେଟ୍ କାର୍ ଦ୍ୱାରା ବନାଲେ, ବ୍ଲକରେ ବନେଇଛନ୍ କାର୍ ଦ୍ୱାରା, ନା ମାଜିଷ୍ଟ୍ରେଟ୍ ଦ୍ୱାରା କରିଛନ୍, କି ଅଲଗା ଅଥରିଟି ଦ୍ୱାରା କରିଛନ୍, ତାଙ୍କର ନାମ ମାନେ ସବୁ ଲେଖବେ। ମାନେ ଆପଣଙ୍କର ଯେନ୍ ନାଇଁ କହେସନ୍ କି ଆମର ମ୍ୟାରେଜ୍ ସାର୍ଟିଫିକେଟ୍ କାର୍ ତରଫରୁ ବନେଇଛନ୍, ତ ତାର୍ ନାଁଟା ଇନେ ମେନସନ୍ କରବେ। ଆଉ ଇ ଯେନ୍ ଲେଖିଛେ, ଇଟା କୌଣସି ଲେଖା, ଇଟା ଘୁଚାଘୁଚି କରବା ଦରକାର ନାଇଁ, ଇଟା ଖାଲି ଏନ୍ତା ଥିବା। ଆଉ ଇଟା ବି ଇ ଯେନ୍ ଡେବିଟ୍ ସାଇଡ଼୍ର ବି ଇଟା ବି କିଛି କରବାର ନାଇଁ ନା, ଇଟା ଖାଲି ନର୍ମାଲ୍ ଏନ୍ତା ରହେବା। ତାପରେ ଆପଣ କାଁ କରବେ, ତଲକେ ସ୍କ୍ରୋଲ୍ କରବେ। ତ ପହଲା ଅପସନ୍ ଦେଇଛେ ଗ୍ରୁମ୍ ଆଧାର କାର୍ଡ଼, ମାନେ ଆପଣଙ୍କର ଯେନ୍ ବରପିଲା, ବରପିଲାର ଆଧାର କାର୍ଡ଼ ନମ୍ବରଟା ଇନେ ଭରିଦେବେ। ତାପରେ କନିଆହାରୀର ଆଧାର କାର୍ଡ଼ଟା ଇନେ ଅପଲୋଡ଼ କରବେ। ତ ଯେତେବେଲେ ଆପଣମାନେ ଅପଲୋଡ଼ କରୁଛନ୍, ଆପଣଙ୍କର 500 କେବିରୁ କମ୍ ହେବା କଥା। 500 କେବିରୁ ଯଦି ଅଧିକା ହେଇଯାଇଛେ ବୋଇଲେ ଆପଣ ଇନେ ବେନିଫିଟ୍ ନାଇଁ ପାଇପାରନ୍, ଆପ୍ଲାଏ ନାଇଁ ହୁଏ, ଅପଲୋଡ଼ଟା ନାଇଁ ହୁଏ। ତ ମନେ ରଖନ୍, ପହଲା ହେଲା ଯେନ୍ଟାକି ବରପିଲାର ଆଧାର କାର୍ଡ଼, ତାପରେ କନିଆହାରୀର ଆଧାର କାର୍ଡ଼, ମାନେ ନିଜର ଝିଅର ଆଧାର କାର୍ଡ଼ଟା ଇନେ ଭରବେ। ତାପରେ ଫର୍ମାଟ୍ ଅଣ୍ଡରଟେକିଂ, ଅଣ୍ଡରଟେକିଂ ଫର୍ମାଟ୍ ଗୁଟେ ଆପଣଙ୍କୁ ମିଲିଯିବା। ତ ଅଣ୍ଡରଟେକିଂ ଫର୍ମାଟ୍ ଗୁଟେ ଇଟା ଯେନ୍ଟାକି ଆପଣକେ ଅପଲୋଡ଼ କରବାକେ ପଡ଼ବା ଆଜ୍ଞା। ତାପରେ ମ୍ୟାରେଜ୍ ଫଟୋ ଅଫ୍ କପଲ୍, ମାନେ ସ୍ୱାମୀ ସ୍ତ୍ରୀ ଯେତେବେଲେ ବରପିଲା କନିଆହାରୀ ବେଦିଶାଲେ ବସିଥିବେ, ତାଙ୍କର ଫଟୋ ଗୁଟେ ଇଟା ଯେନ୍ଟାକି ଅପଲୋଡ଼ କରବେ, ବେଦିଶାଲର ଫଟୋ ଗୁଟେ। ତ ସେ ବେଦି ଆଜିକାଲି ତ ସବୁ ଲୋକ୍ ଜାନିଛନ୍, ବାହାଘର 8 ଦିନ ଥିବା, ମାସେ ଥିବା ଆଗରୁ ଫେସବୁକ୍, ଟ୍ୱିଟର ମନକେ ସବୁ ଛାଣୁଛନ୍, ମୁଇଁ ଏନ୍ତାଟାକେ ବିହା ହଉଛେଁ, ବାହା ହଉଛେଁ, ଆର୍ 2 ଦିନ ଗଲେ ମୁଇଁ, ଆମର 5 ଦିନ ଗଲା ଅଛେ, ଆର୍ 2 ଦିନ ରହେଲା ବୋଲିକରି ଆଜିକାଲି ଲୋକ୍ ମାନେ କହୁଛନ୍ ଆର୍ ଛାଡ଼ୁଛନ୍ ଫେସବୁକ୍ ମନକେ। ଆଜିକାଲି ଲୁକା ନାଇଁ ନା, ଆଜିକାଲି ଲୋକ୍ ମାନେ ବୁଆ। ଆମର୍ ଟାଇମ୍ରେ ଆଜ୍ଞା କନିଆହାରୀକେ ଦେଖି ଯିବା ଲାଗି ବିଶ୍ୱାସ ନାଇଁ କରନ୍, ନଏଦ୍ ଘାଟେ ହବଡ଼ାବ, ନାଇଁ ହେଲେ ଜୋରକେ ଗଲା ବେଲେ ହେବ, କି ପାଏନ୍ ଆନି ଗଲା ବେଲେ ଆମେ କନିଆହାରୀକେ ଦେଖା ପାଉଥିଲୁ। କିନ୍ତୁ ଏବର୍ ଡେଟ୍ରେ ମୁଇଁ ଏମକାକେ ବାହା ହଉଛେଁ, ବାହା ସାହା ହଉଛେଁ ବୋଲିକରି ଫେସବୁକ୍, ଟ୍ୱିଟର, ୟୁଟ୍ୟୁବ୍, ଇନଷ୍ଟାଗ୍ରାମ ମନକେ ଛାଣୁଛନ୍ ଆଜ୍ଞା, ଯେ ମୁଇଁ ଆର୍ ଏତ୍କି ଦିନ ରହେଲା ଆମର୍ ବାହାଘର, ଆର୍ 3 ଦିନ ପରେ ଆମର୍ ବାହାଘର, ଇ ଭଲିଆ ସେ ଫଟୋ ମାନେ ଛାଡ଼ୁଛନ୍। କିନ୍ତୁ ଆମର୍ ଟାଇମ୍ରେ ହେ ଜମାନା ନାଇଁ ଥାଇ ଆଜ୍ଞା। ତାପରେ ରହୁଛେ ଆପଣଙ୍କର କାଁ ହଉଛେ ମ୍ୟାରେଜ୍ ସାର୍ଟିଫାଏଡ୍, ମାନେ ଯେନ୍ ସାର୍ଟିଫିକେଟ୍ଟା, ମ୍ୟାରେଜ୍ ସାର୍ଟିଫିକେଟ୍ ଯେନ୍ ରହୁଛେ, ତ ମ୍ୟାରେଜ୍ ସାର୍ଟିଫିକେଟ୍ଟା ଇନେ ଅପଲୋଡ଼ କରବେ। ମ୍ୟାରେଜ୍ ଇନଭିଟେସନ୍ କାର୍ଡ଼, ମାନେ ଆପଣ ଯେନ୍ ବାହାଘର ସମୟରେ, ତ ଇନେ ଗୁଟେ କାମ କରବେ, ଝିଅ ଘରର ଯେନ୍ କାର୍ଡ଼ ଆଜ୍ଞା, ବାହାଘର କାର୍ଡ଼, ଆଉ ପିଲା ଘରର ବାହାଘର କାର୍ଡ଼, ଏଇ ଦୁଇଟା ଯେନ୍ଟାକି ଅପଲୋଡ଼ କରବେ ଗୁଟେ ଜାଗାରେ, 500 କେବିରୁ କମ୍ କରବେ, ସେନୁ ଆର୍ ଅଧିକା ନାଇଁ କରବେ। ତାପରେ ଆପଣ ଯେନ୍ ବ୍ୟାଙ୍କ ପାସବୁକ୍ ପହିଲା ମୁଇଁ ଆପଣଙ୍କୁ ଯେନ୍ କହିଥିଲି, ତ ସେ ଜାଗାରେ କାଇଁ କରବେ, ବ୍ୟାଙ୍କ ପାସବୁକ୍ର ଫ୍ରଣ୍ଟ ସାଇଜ୍ର ଫଟୋ, ଆଧାର ଲିଙ୍କ୍ ବ୍ୟାଙ୍କ ସାଇଜ୍ର ଫଟୋ। ମାନେ ଦେଖୁନ୍, ଆଜିକାଲି ପଇସା ତ ସବୁ ଡିବିଟି ନେ ନାଇଁ ହଉଛେ କେଁ, ତ ଡିବିଟିରେ ଏକ ଲିଙ୍କ୍ ଥିବା କଥା, ସେ ବ୍ୟାଙ୍କର ପାସବୁକ୍ଟା ଏଇଟା ଅପଲୋଡ଼ କରବେ, ଯେନ୍ଟାକି 500 କେବିରୁ କମ୍ ହେଇଥିବା କଥା। ତାପରେ ଅପଲୋଡ଼ ଡକୁମେଣ୍ଟ ଅପସନ୍ ସିଲେକ୍ଟ କରିଦେଲେ ବାସ୍ ଆପଣଙ୍କର ଅପଲୋଡ଼ ହେଇଗଲା। ତାପରେ କାଇଁ କରବେ, ଟର୍ମ ଆଣ୍ଡ କଣ୍ଡିସନ୍ରେ ଏଇଟା ଯେନ୍ ରହୁଛେ, ଦେଖୁନ୍, ଇ ତରାନେ ଟର୍ମ ଆଣ୍ଡ କଣ୍ଡିସନ୍ ରହୁଛେ, ଏଇଟାକେ ଓକେ କରିଦେବେ। ଓକେ କରିଦେଇକରି ସେଭ୍ ପ୍ରିଭ୍ୟୁ କରିଦେବେ, ସବୁ ଚେକ୍ ଚାକ୍ କରିଦେବେ, ଆଉ ସେଭ୍ କରିଦେଇକରି ଆପଣଙ୍କର ଅପଲୋଡ଼ କରିଦେବେ। ବାସ୍, ଏତ୍କି କରିଦଉଛନ୍ ବୋଇଲେ ଆପଣଙ୍କର ଏପ୍ରୁଭ୍ ହେଇଯିବା। ତ ମନେ ରଖୁନ୍, ଏଇଟା ଆପ୍ଲାଏ ଅନଲାଇନ୍ ସନା ସରିଗଲା, ଏତ୍କିନେ କଥା କଲିଆ ନାଇଁ ହେବା ଆଜ୍ଞା, ଆର୍ ଅଛେ ତାଲ, ଆର୍ ଅଛେ ତାଲ। ମାନେ କାଣା, ଇଟା ସବୁ ଫିଲ୍ଅପ୍ କରି ସାରଲା ପରେ, ଅନଲାଇନ୍ କରି ସାରଲା ପରେ କାଏଁ କରବେ ନା, ଟୁକେଲ୍ ଘରେ ଯିବେ, ଆରୁ କେନେକେ ଲେବର ଅଫିସ୍କେ, ଲେବର ଅଫିସ୍କେ ଯିବେ, ଲେବର ଇନ୍ସପେକ୍ଟର ଆଜ୍ଞାକେ ଟିକେ ଭେଟି ଦେବେ, ଆଉ ସେନେ ଭେଟି ଦେଲା ପରେ ସାଙ୍ଗର ସାଙ୍ଗେ କଥାବାର୍ତ୍ତା ହେଇକରି ପଲେଇ ଆସବେ। ତାପରେ ଆପଣକେ ଯାହାକି 15ରୁ 20 ଦିନ କି 25 ଦିନ ଯାହା ବି ସେମାନେ ଆପଣକେ ଟାଇମ୍ ଦେବେ, ସେ ହିସାବରେ ଆପଣକେ ସରକାର ତରଫରୁ 50,000 ଟଙ୍କା ଆପଣଙ୍କର ଯେନ୍ ଆକାଉଣ୍ଟରେ ଡିବିଟି ଲିଙ୍କ୍ ଥିବା, ସେ ଆକାଉଣ୍ଟରେ ଠିଆ ଠିଆ ଆପଣଙ୍କର ପଇସାଟା ପଲେଇ ଆସବା ଆଜ୍ଞା। ପୁରା ନର୍ମାଲ ଜିନିଷ୍, ଆରାମସେ ଆପଣମାନେ ଜାନିପାରଲେ। ଆର୍ କାଣା ବାକି ରହେଲା କେଁ? କିଛି ନାଇଁ। ପହିଲା କରି ଦେଖୁଛ ବୋଇଲେ ତ ସବସ୍କ୍ରାଇବ୍ ଗୁଟେ କରବ ବୋଲି ମୁଇଁ ବାରମ୍ବାର କହୁଛେ ଆଜ୍ଞା। ଏନ୍ତା ଅପଡେଟ୍ ମାନେ ପୁରା ଦେଖବାର୍ ଲାଗି କେନେ ପାଇବେ ନାଇଁ ହେଲେ। ପୁରା ଅରିଜିନାଲ କଣ୍ଟେଣ୍ଟ ହିଁ ଆପଣମାନେ ଆମର ଚ୍ୟାନେଲରେ ପାଇବେ।